ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସାମନ୍ତ। ଫେର୍ ଥରେ ସ୍ୱାଗତ କରୁଛେଁ ଗୋଟେ ଭିଡ଼ିଓ ନେଇକିନା ଫ୍ରେଣ୍ଡସ୍। ଫ୍ରେଣ୍ଡସ୍, ଆଜିର ଗୀତ ନେଇନା ଆପଣମାନେ ଥମ୍ବନେଲ୍ ଦେଖିକି ତ ଜାଣିପାରିଥିବେ କି ଆପଣଙ୍କର ଭିତରୁ ଗୋଟେ ଭାଇ ମତେ ମେସେଜ୍ କରିଥିଲେ ହ୍ୱାଟ୍ସଆପ୍ରେ, ବୋଇଲେ ସଷ୍ଟେନ୍ ପେଡ଼ାଲ୍ କାଣା ଆର୍ ସଷ୍ଟେନ୍ ପେଡ଼ାଲ୍ କେନେ ୟୁଜ୍ ହେସି ବୋଲି କହିଥିଲେ। ତ ସେଥିର୍ଲାଗି ବୋଲି ଭାବିଲି ଯେ ଆପଣମାନେ ସବୁ ଲୋକ୍ ବି ଜାଣବ। ଏ ଭିତରୁ କେତେ ଲୋକ୍ ଭିଡ଼ିଓ ଯେନ୍ ଦେଖୁଛନ୍, ଜାଣି ବି ଥିବେ ସଷ୍ଟେନ୍ ପେଡ଼ାଲ୍ କାଣା ବୋଲିକିନା, ସଷ୍ଟେନ୍ ପେଡ଼ାଲ୍ ଆର୍ କେନ୍ ଜାଗାରେ ୟୁଜ୍ ହେସି ଆର୍ କାଣା କରସନ୍ ବୋଲିକିନା। ତ ସଷ୍ଟେନ୍ ପେଡ଼ାଲ୍ ଫ୍ରେଣ୍ଡସ୍, କିଏ ଯଦି ନାଇଁ ଦେଖବାର ବୋଲେ ଦେଖୁନ୍, ମୋର୍ ପାଖେ ଅଛେ ସଷ୍ଟେନ୍ ପେଡ଼ାଲ୍। ଏଇଟା ହେଲା ସଷ୍ଟେନ୍ ପେଡ଼ାଲ୍। ଆରୁ ମୁଇଁ କେନ୍ ମଡ଼େଲ୍ ନେଇକରି ଆସିଛେଁ ଆଜି, CTX 870Eର। ହଁ, ଇ ମଡ଼େଲ୍ ମକେ ସଷ୍ଟେନ୍ ପେଡ଼ାଲ୍ ଦରକାର ହଉଛେ। ଆରୁ ଆଗକେ ଯେନ୍ ବଡ଼ ବଡ଼ ମଡ଼େଲ୍ ମାନେ ଯେନ୍ ମାନେ ୟୁଜ୍ କରୁଛନ୍, ସେମାନେ କହିଲେ ସଷ୍ଟେନ୍ ପେଡ଼ାଲ୍ ନାଇଁ ଲଗାଲେ ଚଲ୍, ଭଲ୍ୟୁମ୍ ବଟନ୍ ଲଗାଲେ ବି ହେଇଯାଉଛେ, ବୁଝଲେ କି ନି? ଟିକେ ଭଲ୍ କରି ଦେଖିଦିଅନ୍। ଏନେ ଗୋଟେ ସୁଇଚଟେ ଦେଇଛେ, ଅନ୍ ଅଫ୍ କରବାଟା, ବୁଝଲେ କି ନି? ପଛଆଡ଼େ ଏନ୍ତା ଅଛେ। ଆର୍ ଏଟା ୱେର୍ ବି ଲାଗିଛେ। ତ ଇ ମଡ଼େଲ୍ ମକେ କାଣା କି ବେଶୀ ଆମର୍ ଲେହେର୍ ଟିକେ ଲମ୍ବା ହେଇକରି ଯିବାଟା ଟିକେ ହେନ୍ତା କିଛି ମଡ଼େଲ୍ ଏଟା। ଏଟା ଟିକେ କମ୍ ଦାମିଆର, ଟିକେ କମ୍ ପ୍ରାଇସ୍ର। ଟିକେ ଅଧିକ ଠାନ୍କେ କାଣା କି ଭଲ୍ୟୁମ୍ ପେଡ଼ାଲ୍ ଲଗାଲେ ଠିକ୍ ହେସି। ଆରୁ ଇ ମଡ଼େଲ୍ ମକେ ଇଟା ଲଗେଇକରି ବଜାଲେ ବି ମସ୍ତ ଲାଗ୍ବା, ବୁଝଲେ କି ନି? ଚାଲୁନ୍ ଆମେ କେନ୍ତା ୟୁଜ୍ କର୍ମା। ଇନେ ଯେନ୍ ଦେଇଛେ, ମଝିରେ ଚାର୍ଜର ଲଗାବେ, ତାପରେ ଛୋଟିଆଟା ଗାନା ଫାନା ଯଦି ଆପଣମାନେ ଶିଖବେ ବୋଲେ ଶିଖି ପାରବେ। ତାପରେ ଇ ଯେନ୍ ଲେଫ୍ଟ ସାଇଡ଼୍ ଦେଇଛେ, ମୋର୍ ଆଙ୍ଗୁଠି ଦେଖୁନ୍, ଲେଫ୍ଟ ସାଇଡ଼୍ ଯେନ୍ ଦେଇଛେ, ଇଟା ଆପଣମାନେ ଫୋନ୍, ଆର୍ ଇ ଯେନ୍ ଇଆଡ଼େ ଯେନ୍ ଦେଇଛେ ଲାଷ୍ଟ ଆଡ଼େ, ଇ ସାଇଡ଼୍, ଚାର୍ଜରର ସିଆଡ଼ୁ ଦେଖିଲେ ଲେଫ୍ଟ ସାଇଡ଼୍ ହେବା, ଆର୍ ଇଆଡ଼ୁ ଗଲେ ରାଇଟ୍ ସାଇଡ଼୍। ସେନେ ଆମେ ସଷ୍ଟେନ୍ ପେଡ଼ାଲ୍ ଇ ପିନ୍କେ ଲଗାମା ଆମେ। ଚାଲ ଲଗେଇ ଦଉଁ। ଲଗେଇଦେନା। ଏବେ ଆମେ ଟ୍ରାଏ କର୍ମା, ଇଟା କାଣା କେନ୍ତା ବାଜୁଛେ ବୋଲି। ଦେଖୁନ୍, ଇଟା ଯେତେବେଲେ କନେକ୍ଟ କରବେ, ଇ ଜାଗାରେ ପେଡ଼ାଲ୍ ଲେଖବା, PD ଲେଖବା। ଦେଖୁନ୍, ଏନେ ଦେଖିପାରୁଥିବେ ଆପଣମାନେ, ବନ୍ଦ ହେଇଗଲା। ଇନେ ଦେଖୁଛନ୍, ବ୍ଲିଙ୍କ କରବା। ପେଡ଼ାଲ୍ ଯେତେବେଲେ ଦବାବେ, ଜଲ୍ଲା ଏଇଟା। ଦେଖୁନ୍, ମୋର୍ ଫିଙ୍ଗରକେ ଦେଖୁନ୍, ଏଇଟା ଜଲ୍ଲା, ବନ୍ଦ ହେଇଗଲା, ଜଲ୍ଲା, ବନ୍ଦ ହେଇଗଲା। ତ ଏବେ ଏନ୍ତା କିଛି ଫରକ୍ ନି ପଡ଼ବାର୍। ଏବେ ଯଦି ଦବାମା, ଦବେଇ ବଜଉଛେଁ। ହଁ, ସଷ୍ଟେନ୍ କରୁଛେ। ଠିକ୍ ଅଛେ। ଇ ମଡ଼େଲ୍ ମକେ ଆପଣ ମକେ ଯାର୍ ଯାର୍ ପାଖେ 870Eର ଥିବା, ଇ ମଡ଼େଲ୍ ମକେ ଆପଣମାନେ ଭାଇବ୍ରୋଫୋନ୍ ଯଦି ପ୍ଲେ କରବେ ବୋଲେ ବି ଠିକ୍ ନି ଲାଗେ। ଦେଖ, ଯେନ୍ତା କି ମୁଇଁ ଭାଇବ୍ରୋଫୋନ୍ ପ୍ଲେ କରୁଛେଁ, ତ ଠିକ୍ ନି ଲାଗେ। କଟି ଯାଉଛେ, ହେତ୍କି ନା ଅଛେ। ଇଟାକେ ଯଦି ଆପଣମାନେ ଇ ସଷ୍ଟେନ୍ ପେଡ଼ାଲ୍ ଜରିଆରେ ବଜାବେ, ଭଲ୍ ଲାଗ୍ବା। ଦେଖୁନ୍, ମୁଇଁ ବଜେଇ ଦଉଛେଁ। ଗୁଟେ ହାତ ଫିଙ୍ଗର, ଗୁଟେ ଫିଙ୍ଗର ବଜାବି ମୁଇଁ। ମସ୍ତ ଲାଗୁଛେ ୟାର, ସଷ୍ଟେନ୍ ପେଡ଼ାଲରେ। ଏବେ ଭଲ୍ ନାଇଁ ଲାଗେ, ଦେଖୁନ୍, ମୁଇଁ ବିନା ପେଡ଼ାଲ ବଜେଇ। ଠିକ୍ ନି ଲାଗବାର୍। ହେଲେ ଇଟା ଯଦି ଲଗାନା, ମସ୍ତ ଲାଗୁଛେ ପୁରା। ଦେଖୁନ୍। ଏବେ ତାର୍ ଅଲଗା ଏକା, ରିଆକ୍ଟ ଅଲଗା ଏକା କରୁଛେ, ବୁଝଲେ କି ନି? ତ ଇଟା ଯଦି ଆପଣଙ୍କର ପାଖେ ଅଛେ ତ ଇଟା କରବେ। ଆଉ ଇ ପାଖେ ଆଉ ଗୋଟେ ସୁଇଚଟେ ଦେଇଛେ, ସୁଇଚର କାମ କାଣା ଦେଖିପାରୁଥିବେ। ଇ ସୁଇଚ୍‌କେ ବନ୍ଦ କର। ଦେଖୁନ୍, ଇ ସୁଇଚ୍‌କେ ବନ୍ଦ କରିଦେଲେ ଦେଖୁନ୍ କେନ୍ତା ବାଜୁଛେ, ଅଟୋମେଟିକ୍ ଅନ୍ ହେଇଯାଉଛେ। ଆପଣଙ୍କୁ ଦବାକା ନାଇଁ ପଡ଼େ ନା ଇ ସୁଇଚ୍‌କେ ଯଦି ଅନ୍ କରିଦେଲେ ବୋଲେ। ଇ ପେଡାଲ ଯଦି, ଇ ସଷ୍ଟେନ୍ ପେଡାଲ ଆପଣ ୟୁଜ୍ କଲେ ବୋଲେ କିନି ଭାଇବ୍ରୋଫୋନ୍ ମସ୍ତ ବାଜୁଛେ, ବୁଝଲେ କିନି? ବଡ଼ ମଡେଲ ଭଲେ, ଯେନ୍ତା କି 7300, 9000 ଇନ୍, ହେନ୍ତା ଭଲିଆ ବାଜୁଛେ ନା। ଆର୍ ନାଇଁ କହେ କି ମୁଇଁ ଇଟା ରୋଲାଣ୍ଡ ଭଲିଆ ବାଜୁଛେ ବୋଲିକିନା। ବୋଲେ କାଁ କି ଯେନ୍ ମଡେଲ ପ୍ରାଇସ୍ ହିସାବରେ ଏକା, କାଇଁ ଗୁଟେ 50-55ର ଆଉ ଏଇଟା କାଇଁ 12-14 ହଜାରର, ବୁଝଲେ କି ନାଇଁ? ତ ଏଟା ଅଫ୍ କରିଦଉଁ ଆର୍ ଥରେ। ଠିକ୍ ଅଛେ। ତ ଅଲଗା ସୋରୁମ୍‌କେ କେନ୍ତା ହେବା ଦେଖୁଁ, ଯେନ୍ତା କି ଷ୍ଟ୍ରିଙ୍ଗ ମୁଇଁ ଲଗଉଛେଁ, ଷ୍ଟ୍ରିଙ୍ଗରେ ଏଟା ଭାୟୋଲିନ୍ ବାଜଲା, ଏଟା ଦବେ ଦେଖୁଁ କେନ୍ତା ବାଜୁଛେ। ନାଇଁ ପାରବାର୍, ବନ୍ଦ, ଇଟା ପୁରା ଲମ୍ବା ହେଇଯାଉଛେ ପୁରା। ଦାବି ଦେଲେ ରହିଯାଉଛେ। ହଁ। ଡ୍ରାମା ମାନକେ ବି ୟୁଜ୍ କରି ହେବା, ନାଟ ମାନକେ ବି ୟୁଜ୍ କରି ହେବା ଏଇଟା, ବୁଝଲେ କି ନି? ଆପଣମାନେ ବୋଲେ ଭାଇବ୍ରୋଫୋନ୍, ପିଆନୋ ଇଟା ମାନକେ ଠିକ୍ ଠାକ୍ ଲାଗବା, ଆର୍ ଯେନ୍ତା କି ଆମେ ଅର୍ଗାନ୍ ଟୋନ୍ କି ସାକ୍ସୋଫୋନ୍ ଟୋନ୍ ମାନକେ ବଜାମା ବୋଲେ ବି ଠିକ୍ ନି ଲାଗେ। ପୁରା କେନେ ଆପଣମାନେ ଅଟକାବାର୍ ଲାଗି ଚାହୁଁଛନ୍ ବୋଲେ ଇନେ ଦବେଇ ଦେଇ ପାରବେ ବୋଲେ ହେଇଯିବା, ବୁଝଲେ କି ନି? କି ସଷ୍ଟେନ୍ ସେଟା କରବା। ଆରୁ ଇଟା କେନ୍ତା କରି ବନାମା ଯଦି ଆପଣମାନେ ଭାବୁଛନ୍ ବୋଇଲେ, ଏଇଟା ଯଦି ଯାହାର ପାଖେ ଏଇଟା କିନଲେ ତ 800, 900, 1000, 1200 ପରା ବି ପଡ଼ିଯାଉଛେ ଫ୍ରେଣ୍ଡସ୍, ବୁଝଲେ କି ନି? ତ ଆପଣମାନେ ଯଦି ପଇସା ବଞ୍ଚାବାର୍ ଲାଗି ଚାହୁଁଛନ୍, କେତେ ଲୋକର ମାଇଣ୍ଡରେ ଆମର ଇଣ୍ଡିଆ ଲୋକ କାଣା ହେସି କି କମ୍ ପଇସାରେ କେନ୍ତା ହେବା ବୋଲିକିନା, କାଏଁ ସବର୍ ପାଖେ ପଇସା ନାଇଁ ବି ଥାଏ, ବୁଝଲେ କି ନି? ଯେନ୍ ଯେନ୍ ଭାଇମାନେ ନୂଆ କରି ଶିଖୁଛନ୍, ତ ଆମେ କାଁ କାଁ ଏଇଟା କରମୁ ବୋଲିକିନି, ଇ ମଡେଲ୍ ଯାର୍ ପାଖେ ଅଛେ କି ଅଲଗା ମଡେଲ୍ ବି ଅଛେ, ଆର୍ ସେ ସଷ୍ଟେନ୍ ପେଡାଲ୍ ଯଦି ୟୁଜ୍ କରବାର୍ ଲାଗି ଚାହୁଁଛନ୍, ବୋଲେ ମୁଇଁ ଫ୍ରିରେ ଗୁଟେ ଆଇଡ଼ିଆଟେ ବତେଇଦେବି। ଏନ୍ତା ପିନ୍ ଆପଣଙ୍କ ପାଖେ ଥିବା, ବଜାରରେ ମିଲିଯିବା 15-20 ଟଙ୍କା ଭିତରେ ବୋଲିକିନା। ୱେର୍ ଲଗାବେ, ଆରୁ ସେ ଯେନ୍ ୱେର୍ ଦୁଇଟା ନାଇଁ ବାହାରବା କେଁ, ଇଆଡ଼ୁ ଯେନ୍ ୱେର୍ ବାହାରବା, ବୋଲେ ସେନେ ଆପଣ ଜଏଣ୍ଟ କରିଦେବେ କି ସୁଇଚ୍ ଗୁଟେ ଲଗାବେ। ଯେ ଇନେ ଯେନ୍ତା ଅନ୍ ଅଫ୍ ନାଇଁ ଅଛେ କେଁ, ଅନ୍ କରିଦେବେ ବୋଲେ ଏକ୍ଜାକ୍ଟ ସେମ୍ ଟୁ ସେମ୍ ବାଜବା ଫ୍ରେଣ୍ଡସ୍, ବୁଝଲେ କି ନି? ଏକ୍ଜାକ୍ଟ ପୁରା ସେମ୍ ଟୁ ସେମ୍ ବାଜବା। ନହେଲେ ଆପଣମାନେ ଯେନ୍ ଅଡ଼ିଓ ପିନ୍, ଆମର ଯେନ୍ ମାଇକ୍ ସେଟ୍ ମାନେ ଯେନ୍ ଲଗାସନ୍, ସେନ୍ତା ପିନ୍ ଯଦି ଆପଣଙ୍କ ପାଖେ ଥିବା ବୋଲେ ବି ସେଟା ବି କିନି ୱେର୍ ଖୋଲିକରି ଜଏଣ୍ଟ କରିଦେବେ ବୋଲେ ବି ସେମ୍ ଟୁ ସେମ୍ ବାଜବା। ଏଇଟା କମ୍ ପଇସାର କଥା ମୁଇଁ କହୁଛେଁ। ଆର୍ ସଷ୍ଟେନ୍ ପେଡାଲର ହେନ୍ତା କିଛି ନାଇଁ ସେ ଫ୍ରେଣ୍ଡ। ସଷ୍ଟେନ୍ ଯେନ୍ ଯେନ୍ ସୋର୍ ନେ ଦରକାର ପଡ଼ବା, ଡ୍ରାମା ମାନକେ ହେଲା କି ଲାଇଭ୍ ପ୍ରୋଗ୍ରାମ୍ ହେଇଗଲା, ସେନ୍ତା ଜାଗା ମାନକେ ସଷ୍ଟେନ୍ ପେଡାଲର ଦରକାର ହେସି, ବୁଝଲେ? ଆପଣମାନେ ଜାନିପାରିଲେ। ଠିକ୍ ଅଛେ ଫ୍ରେଣ୍ଡସ୍, thank you video ଦେଖବାର୍ ଲାଗି।